କହିବେ ଆପଣ? ଭିଜିଲାନ୍ସ ଦେଖୁନ୍, ମୁଁ ତ ସର୍ଭିସ ବାଲା ନୁହେଁ, ମୋର ତଳ ଭାଇ ରାମଚନ୍ଦ୍ର ମିଶ୍ର ଯେ ଜଏଣ୍ଟ କମିଶନର ଏକ୍ସାଇଜରେ ଅଛେ, ତାର ବାବଦରେ ଆମର ଘରେ ସେମାନେ ରେଡ୍ କରିଛନ୍, ଯେନ୍ଟା କି ତାର ଘରେ କରବାର କଥା, ସେମାନେ ମୋର ଘରକେ ଆସଲେ ଆଉ ଆମେ କରବାର ଲାଗି ଚାହୁଁଛୁ ବୋଇଲେ ତାଙ୍କୁ ପୂର୍ଣ୍ଣ ମାତ୍ରାରେ ଆମେ ସହଯୋଗ କଲୁ। ସେମାନେ ଛଅ ଜଣିଆ ଟିମ୍ ଆସିଛନ୍ ଆଉ ସେମାନେ 5 ବଜେରୁ ଆସଲେନ। ତାଙ୍କୁ ଆମେ, ସେମାନେ ଯାହା ଯାହା ମାଗିଛନ୍, ଆମେ ତାଙ୍କୁ ସବୁ ମାତ୍ରାରେ କୋଅପରେସନ କରୁଛୁ। ଖାଲି ଗୋଟେ ଜିନିଷ ଦୁଃଖର ବିଷୟ ହେଲା ଯେ ଯେନ୍ଟା କି ମୋର ଭାଇ, ସାନ ଭାଇ, ଯାର ନାଁରେ କିଛି ନାହିଁ, ତାର ୱାଇଫର ସୁନାକୁ ବି ସେମାନେ ଜବତ କଲେ। ଆମେ କିଛି ମନା ବି ତାଙ୍କୁ ଏପର୍ଯ୍ୟନ୍ତ ନାଇଁ କରି। କାଣା କାଣା ଜବତ କରିଛନ୍ତି? ଗୋଲ୍ଡ ଖାଲି, ଯେନ୍ଟା କି ମାଳି ହେଲା କି ଯେନ୍ଟା ହେଲା, ମୋର ଭାଇ ମିସେସ୍, ଯେନ୍ଟା କି ମୋର ମଝିଆ ଭାଇର ସେଥିରେ କିଛି ନାହିଁ। ଭିଜିଲାନ୍ସ ଆପଣ କେନ୍ତା? ଫୁଲ ମାତ୍ରାରେ ସହଯୋଗ କରିଛୁ, ଯାହା ମାଗିଛନ୍। ଆପଣ ଷ୍ଟାଫକେ ଇନକ୍ୱାରି କରି ପଚରାଇ ପାରବେ ଯେ କେତେ ମାତ୍ରାରେ ସହଯୋଗ କରିଛନ୍ କି ନାଇଁ କରିଛନ୍। ଆମେ ତାଙ୍କୁ ପୂର୍ଣ୍ଣ ମାତ୍ରାରେ, ସେମାନେ ଯେତେ ଡକୁମେଣ୍ଟସ ମାଗିଛନ୍, ଆମେ ତାଙ୍କୁ ଦେଇଛୁ। ସେମାନେ ବି କୋଅପରେଟିଭ, ବହୁତ ସହଯୋଗ। ଯେତେବେଳେ ଆମର ଡକୁମେଣ୍ଟ ଟିକେ ଲେଟ୍ ହେଲେ ବି ଆମକୁ ମାଗୁଛନ୍, ତାଙ୍କୁ ଆଣିକି ଆମେ ଦଉଛୁ। ଯେନ୍ଟା ଜେରକ୍ସ ଦରକାର, ଜେରକ୍ସ କରିକି ଦଉଛୁ, ଯାହା ଦରକାର ସବୁ ଇନଫରମେସନ ତାଙ୍କୁ ଦିଆହେଇଛି। ନିଜର ପକ୍ଷ କେନ୍ତା ହିସାବ ରଖୁଛନ୍? ନିଜର ପକ୍ଷଟା କେନ୍ତା ରଖୁଛନ୍? ଆମର କିଛି ନାଇଁ। ଦେଖୁନ୍, ଆମର ଯେତେ ପ୍ୟାରେଣ୍ଟାଲ ପ୍ରପର୍ଟି ଅଛେ, ସବୁ ଆମେ ଦେଖେଇ ଦେଇଛୁ। ଭାଇ ନାଁରେ ଯାହା କିଛି ଅଛେ, ସେମାନେ ସବୁ ଦେଖେଇ ଦେଇ ସାରିଲେନ। ଆଉ ଆମର ଇଟା ମାନେ ଏଇନେ ଯେତେ ହଇରାଣ ହେଲେ, ମୁଇଁ ଭାବୁଛେଁ, ଯଦି ଆମର ଆଡଭୋକେଟକେ, ଇନକମ ଟ୍ୟାକ୍ସ ଆଡଭୋକେଟକେ ପଚରିଥିତେ, ସେମାନଙ୍କୁ ଏତ୍କି ଟାଇମ ନାଇଁ ଲାଗିଥିତା। ସେମାନେ ସବୁ କିଛି ସେନୁ ଗୁଟେ ଜାଗାରୁ ପାଇଯାଇଥିତେ। ଆଉ ତାରପରେ ଇତାର ସାଙ୍ଗେ ଟାଲି କରିଦେଲେ ସେମାନେ ଜାଣିପାରବେ ଯେ କେନ୍ଟା ଶୋ ହେଇଛେ, କେନ୍ଟା ଶୋ ନାଇଁ ହେଇ। ଆମେ ରେଗୁଲାର ଇନକମ ଟ୍ୟାକ୍ସ ପେୟାର। ଆଜି ନାଇଁ, ଆଜିକେ ଆମେ ପାଖାପାଖି ହେଇଯିବା, ଆଜିକେ ଆମେ 32 ବର୍ଷ ହେଲା ଇନକମ ଟ୍ୟାକ୍ସ ପେଡ୍ ସମସ୍ତେ, ଆମର ତିନି ଭାଇ। ତ ଏ ଘଟଣାକେ ନେଇ ଆଫସୋସ କରୁଛନ୍ତି ଆପଣ? ନାଇଁ, ନାଇଁ, କିଛି ନାଇଁ। ଏଇଟା ସରକାରର ଗୋଟେ ପ୍ରୋସେସ। ଶୁଣୁନ୍, ସରକାରର ଗୋଟେ ପ୍ରୋସେସ ଉପରେ ଆମେ କାହିଁକି ବାଧା ଦେମା? ସେମାନେ ଯେହେତୁ ଯେନ୍ଟା ବି କରିଛନ୍, ସେଟା ସେମାନେ କରବେ। ଆଉ ଗଭର୍ଣ୍ଣମେଣ୍ଟ ଯେନ୍ଟା କରବା, ଆମେ ତାର ଉପରେ କାଁ କିଛି। ଠିକ୍। ଚଢ଼ାଉଟା ଏ ଗୋଟେ ଜାଗାରେ ହେଇଛେ କି ଆଉ କେନ୍ ଜାଗାରେ ହେଇଛେ ବୋଲିକରି ଆପଣ? ନାଇଁ, ଦେଖୁନ୍, ଆମେ କିଛି ନାଇଁ ପାଇ ଜାଣି। ସେମାନେ ଆମର ନିକେ ଆସଲେ, ଆମେ ତାଙ୍କୁ ପୂର୍ଣ୍ଣ ମାତ୍ରାରେ ସହଯୋଗ କରୁଛୁ। ସବୁ ଜିନିଷ ଉପରେ ସେମାନେ ଯାହା ପଚାରିଲେ ସବୁ ଦେଇଛୁ। ଆପଣଙ୍କର ଭାଇ ଘରକେ ଗଲେ ନା? ଆପଣଙ୍କର ଭାଇ ଯିଏ ସମ୍ପୃକ୍ତ ଅଛନ୍ ବୋଲିକି ଯେନ୍ ଆସିଥିଲେ? ଭାଇ ଭୁବନେଶ୍ୱରରେ ଅଛି। ତାଙ୍କର କାଣା ସମ୍ପତ୍ତି ଅଛି? ହେଁ? ତାଙ୍କର କାଣା ସମ୍ପତ୍ତି? ମୋର ଘରେ ତାଙ୍କର କିଛି ନାଇଁ। ଭିଜିଲାନ୍ସ।